ନବରାତ୍ରିରେ ଦାଣ୍ଡିଆ ସେଲିବ୍ରେଟ କରବାର୍ ଲାଗି ଆମେ ପହଞ୍ଚି ଗଲୁ ଜନତା ମଇଦାନରେ। ପହଞ୍ଚି କରି ଦେଖଲା ବେଲକେ ସବକର ଜୋଶ ପୁରା ହାଇ ଥିଲା। ଆମର ବି ସେଲିବ୍ରେସନ ମୋଡ ହେଇଗଲା ଅନ୍। ଦାଣ୍ଡିଆ ଷ୍ଟିକ୍ ନେଇକରି ଆମେ ହେଇଗଲୁ ଏକଦମ ସେ ରେଡି। ଅଡିଏନ୍ସକେ ଦେଖିକରି ତ ଲାଗୁଥିଲା ଅଧା ଭୁବନେଶ୍ୱର ଇନକେ ପଲେଇ ଆସିଛନ୍। ମୁଇଁ ତ ହଜିଗଲି ମୋର୍ ଦୁନିଆରେ, ଆଉ ଇତାଙ୍କେ ଟିକେ ଦେଖୁନ୍, ଇ ପୁରା ଆଉ ଗୁଟେ ଦୁନିଆରେ। ଇଟା ତ ଥିଲା ଦାଣ୍ଡିଆର ଝଲକ। ନେକ୍ସଟ ଭିଡିଓରେ ପାଇବେ ଦଶରାର ଭାଇବ୍ସ। ହେଥିଲାଗି ଜଲଦି ଜଲଦି କରିଦଉନ୍ ଚ୍ୟାନେଲକେ ସବସ୍କ୍ରାଇବ।